ନମସ୍କାର, ଜୟ ଜଗନ୍ନାଥ। ଆପଣମାନଙ୍କୁ ସମସ୍ତଙ୍କୁ ବବିତା କୁକିଂ ଆଣ୍ଡ ବ୍ଲଗିଂ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ ଆଉ ଆମେ ବି ବହୁତ ଭଲରେ ଅଛୁଁ। ତ ଆଜି ମୁଇଁ ଫେର୍ ଆପଣମାନଙ୍କର ଲାଗି ଗୋଟେ କୁକିଂ ଭିଡ଼ିଓ ନେଇକିରି ଆସିଛେଁ। ତ ଗୋଟେ ଶାଗର ରେସିପି ଆଉ ଗୋଟେ ତରକାରୀ, ଆଳୁ, ବାଇଗଣ, ଟମାଟୋ, ବେସର ଦେଇକିରି ଗୋଟେ ତରକାରୀ। ତ ଶାଗଟା ତ ଆମର ଏଠି ଚେଞ୍ଚ ଶାଗ ବୋଲସନ୍, କେନ୍ ସାଇଡ଼୍ରେ କାଣା କହେସନ୍ ମୁଇଁ ନାଇଁ ଜାନି। ତ ଶାଗଟା ହଉଛି ଏଇଟା। ତ ଇ ଶାଗକେ ଏଇଟା ମୁଇଁ ରାନ୍ଧମି। କଡ଼େଇ ଗରମ କରିକିରି ତେଲ ଦେଇଦେଲି। ତେଲ ତାତିଗଲା ପରେ ସୋରଷ, ଶୁଖା ଲଙ୍କା, ରସୁଣ ପରଜି ଦେଲି। ତାପରେ ଶାଗ ଲଗେଇଦେଲି ଆଉ ଶାଗଟା ଟିକେ ଭଲ ଭାବରେ ଏଇଟା ଘାଣ୍ଟି ଦେବି। ଶାଗଟା ଟିକେ ଦବିଗଲା ପରେ ସେଥିରେ ମୁଇଁ ସ୍ୱାଦ ଅନୁସାରେ ଲୁଣ ବି ଲଗେଇଦେଲି। ଆଉ ବଡ଼ି ଭାଜିକିରି ରଖିଛେଁ ଗୁଣ୍ଡ କରିକିରି, ବଡ଼ି ଭଜାକେ ବି ପକେଇଦେବି। ଆଉ ଟିକେ ତେନ୍ତଲିକେ ପାଣିରେ ବତୁରେଇ ଦେଇଛେଁ, ଆଉ ସେ ତେନ୍ତଲିର ପାଣି ବି ଏଥିରେ ଦେଇଦେବି। ଏଇଟା ଟିକେ ଖଟା ଖଟା ଲାଗଲେ ଭଲ୍ ଲାଗ୍ସି। ତ ଆମେ ଏନ୍ତାକିରି ରାନ୍ଧସୁଁ ଚେଞ୍ଚ ଶାଗକେ। ଆଉ ଆପଣମାନେ କେନ୍ତି ରାନ୍ଧସନ୍ ଆଉ କାଣା କହେସନ୍ ଇ ଶାଗକେ କେନ୍ ସାଇଡ଼୍ରେ, ଆଉ ଆପଣ କେନ୍ ସାଇଡ଼୍ରୁ ଦେଖୁଛନ୍ ଭିଡ଼ିଓରେ, କମେଣ୍ଟ କରିକି ଜଣାବେ। ତ ତ ଏବେ ପୁରା ପ୍ରସ୍ତୁତ ହେଇଗଲା ଆମର୍ ଚେଞ୍ଚ ଶାଗ। ତାରପରେ ଏଇଟା ମୁଇଁ ବାଇଗଣ, ଆଳୁ ଆଉ ଟମାଟୋ ବେସର ଦେଇକିରି କରମି ତରକାରୀ। ତ ଦେଖୁନ୍, ଏଇଟା ପହେଲା ତେଲ ଦେଇଦେଲି, ତାରପରେ ଏଥିରେ ସୋରଷ ଆଉ ଜିରା ପରଜି ଦେବି। ତ ଏଇଟା ସୋରଷ ପକେଇଦେଲି ତେଲରେ। ତାରପରେ ସୋରଷଟା ଫୁଟିଗଲା ପରେ ରସୁଣ ଆଉ ଲଙ୍କା, କଞ୍ଚା ଲଙ୍କା କାଟିକି ରଖିଛେଁ, ସେଟା ପକେଇଦେଲି। ଟିକେ ଭାଜି ହେଇଗଲା ପରେ ପିଆଜ କାଟିକି ରଖିଛେଁ, ସେଟାକେ ପକେଇଦେଲି। ଆଉ ପିଆଜଟାକେ ଟିକେ ଭାଜିଦେମି। ଭଲ୍ ଭାବରେ ଟିକେ ଭାଜି ହେଇଗଲା ପରେ ସେଥିରେ କାଟିକି ଯେନ୍ ରଖିଛେଁ ବାଇଗଣ ଆଉ ଆଳୁକେ ପକେଇଦେମି। ତ ପିଆଜରେ ଏଇଟା ମୁଇଁ ସ୍ୱାଦ ଅନୁସାରେ ଯେତ୍କି ଲାଗ୍ବା ତରକାରୀରେ ଲୁଣ ପକେଇଦେଲି। ଘରେ ଯେତେବେଳେ କିଛି ପନିପରିବା ନାଇଁ ଥିବା ଆଉ ବାଇଗଣ ଦୁଇ ଚାରିଟା ଥିବା, ଆଳୁ ଥିବା, ତ କାଣା ରାନ୍ଧବି ବୋଲିକିରି ଚିନ୍ତା ଲାଗୁଥିସି। ତ ସେ ସମୟରେ ଇ ପ୍ରକାର ରାନ୍ଧିକିରି ଆପଣମାନେ ଖାଇପାରବେ, ଟେଷ୍ଟି ବି, ହେଲ୍ଦି ବି, ତ ଆଉ ବହୁତ ସହଜରେ ବି ହେଇଯାଏସି। ତ ଦେଖୁନ୍, ଆଳୁ ବାଇଗଣର ତରକାରୀଟା ମୁଇଁ କେନ୍ତିକିରି କରୁଛେଁ, ସେଟା ବି ବେସର ଦିଆ। ତ ଏଇଟା ଆଳୁ ବାଇଗଣ ପକେଇଦେଲି ଆଉ ସେଟାକେ ଟିକେ ଭଲ୍ ଭାବରେ ଭାଜିଦେମି। ଆଉ ଏବେ ଗୁଟେ ଘୋଡ଼େଇ ଦେମି। ଲୁଣ ତ ଦିଆ ହେଇଛେ, ଆଉ ବାଇଗଣ ବି ଭାଜି ହେଇଯିବା, ଆଳୁ ବି ଭାଜି ହେଇଯିବା ଏଥିରେ। ତ ଏବେ ଦେଖୁନ୍, ଆଳୁ ଆଉ ବାଇଗଣ ଭାଜି ହେଇଗଲାନ। ବାଇଗଣ ତ ପୁରା ସିଝି ଯାଇଛେ, ଆଳୁ ଆଉ ଟିକେ ସିଝବା। ତ ଏଇ ସମୟରେ ଏଥିରେ ମୁଇଁ ହଲ୍ଦି, ଲଙ୍କା ଗୁଣ୍ଡ ଆଉ ପକେଇ ଦେଇକିରି ଭଲ୍ ଭାବରେ ମିଶେଇଦେଲି। ଆଉ ଏଥିରେ ଟମାଟୋ କାଟିକି ରଖିଛେଁ, ସେଟାକେ ବି ପକେଇଦେଲି। ଏଥିରେ ମୁଇଁ କାଟିକିରି ଟମାଟୋ ନେଇଛେଁ, ଆପଣମାନେ ଚାହିଁଲେ ଗ୍ରାଇଣ୍ଡିଙ୍ଗ ବି କରିକିରି ନେଇଯିବେ, ଯେନ୍ତି ନେଲେ ବି କିଛି କଥା ନାଇଁ। ତ ଟମାଟୋଟା ଏଇଟା ସିଝିଗଲା ପରେ ଟିକେ ଭଲ୍ ଭାବରେ ମିଶେଇଦେଲି। ଆଉ ଏବେ ଏଥିରେ ବେସରଟା ବାଟିକି ଯେନ୍ ରଖିଛେଁ, ବେସରଟା ପକେଇଦେମା। ଆଉ ଯେତ୍କି ଗ୍ରେଭି ରଖବାର୍ ଲାଗି ଚାହିଁବେ, ସେ ହିସାବରେ ପାଣି ଟିକେ ବି ଦେଇଦେବେ। ବହୁତ ସହଜରେ ଆଉ ବହୁତ, ଏଇଟା ଆକ୍ଚୁଆଲି ବେଶୀ ଝୋଳ କଲେ ଭଲ୍ ନାଇଁ ଲାଗେ, ତ ଟିକେ ଶୁଖା ପୁରା ହେବା ବେଲେ ବହୁତ ଭଲ୍ ଲାଗ୍ସି। ସେଟା ବି ନିଜ ନିଜର ପସନ୍ଦ ଉପରେ ଡିପେଣ୍ଡ କରୁଛେ। ଦେଖୁନ୍, ତରକାରୀଟା ପୁରା ରେଡ଼ି ହେଇଗଲାନ। ଆପଣମାନେ ଯଦି ଚାହିଁବେ, ଏଥିରେ ବଡ଼ିକେ ବି ଭାଜିକିରି ପକେଇ ପାରବେ, ତ ସେଟା ବି ବହୁତ ଟେଷ୍ଟି ଲାଗ୍ସି। ଆଉ ଆପଣମାନେ ଥରେ ଏମିତି ବନେଇକିରି ଖାଇବେ, ବହୁତ ବଢ଼ିଆ ଲାଗ୍ସି। ଆଉ ମୋର୍ ସାଙ୍ଗେ ସେୟାର କରବେ। ନମସ୍କାର, ଜୟ ଜଗନ୍ନାଥ। ମୁଇଁ ହଉଛେ ଆୟୁଶ୍ରୀ ପଣ୍ଡା। ମୋର୍ ଘରର୍ ନାଁ ହଉଛେ ଅନମୋଲ। ମୋର୍ ମାର୍ ନାଁ ହଉଛେ ବବିତା ରାଣୀ ନନ୍ଦ। ମୋର୍ ବାପାର୍ ନାଁ ହଉଛେ ଶିବନାରାୟଣ ପଣ୍ଡା। ଆଉ ମୋର୍ ଦାଦା ଆଉ ମୁଇଁ କିରି ଇହାଦେ ଚକଲି ଖାଇମୁ। ମୋର୍ ମା ଗରମ ଗରମ ସଫ୍ଟ ସଫ୍ଟ ଚକଲି ବନଉଛନ୍। ତ ଦେଖୁନ୍ କେନ୍ତି ବନାବେ ଯେ। ତ ଆପଣମାନେ ଦେଖିଲେ ମୋର୍ ଝିଅ କେତେ ସୁନ୍ଦର ସୁନ୍ଦର କଥା କହୁଛେ। ଆପଣମାନେ ପ୍ଲିଜ୍ ମୋର୍ ଝିଅକେ ଟିକେ ଆଶୀର୍ବାଦ କରବେ ଆଉ ବହୁତ ସାରା ଭଲ ପାଇବା ଦେବେ। ତ ଏଇଟା ହଉଛେ ସନ୍ଧ୍ୟା ବେଳଟା, ଆଉ ସନ୍ଧ୍ୟାବେଳେ ଏଇଟା ଅଜା ନାତନୀ ଦୁଇ ଜଣଙ୍କର ଲାଗି ଚକୁଳି ବନଉଥିଲି, ଆଉ ସେମାନେ ଦୁଇ ଜଣ ଏଇଟା ଚକୁଳି ଖାଇବେ। ତ ଏମିତିକିରି ଆମର୍ ଦିନଟା ଆଜି ବହୁତ ଭଲରେ କଟଲା। ତ ଆଶା କରୁଛେ ଆପଣମାନଙ୍କୁ ବି ଭିଡ଼ିଓଟା ଭଲ ଲାଗିଥିବା। ଭିଡ଼ିଓଟା ଯଦି ଭଲ ଲାଗଲା ବୋଲେ ପ୍ଲିଜ୍ ଲାଇକ୍ଟେ କରବେ, ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗରେ ସେୟାର କରିଦେବେ, ଆଉ ଚ୍ୟାନେଲରେ ନୂଆ ଅଛନ୍ ବୋଲେ ସବସ୍କ୍ରାଇବ୍ କରିଦେବେ। ସବସ୍କ୍ରାଇବ୍ କରିକିରି ଘଣ୍ଟି ବଟନ୍କେ ଦବେଇ ଦେବେ ଆଉ ଅଲ୍ ଅପସନ୍ରେ ସିଲେକ୍ଟ କରିଦେବେ, ଯାର୍ ଫଳରେ କି ମୁଇଁ ଯାହା ଭିଡ଼ିଓ ଅପଲୋଡ଼ କରମି, ଆପଣମାନେ ତାର୍ ନୋଟିଫିକେସନ୍ ପାଇଯିବେ, ତ ଭିଡ଼ିଓଟା ଦେଖିପାରବେ। ତ ଫେର୍ ଦେଖା ହମା ଆଉ ଗୋଟେ ନୂଆ ଭିଡ଼ିଓରେ। ସେତେବେଲେ ତକ୍ ରହୁଛେ। ନମସ୍କାର, ଜୟ ଜଗନ୍ନାଥ।